କେନ୍ ଘଟିଆରୁ ଘଟିଆ ଟୁକେଲ୍ ହେଲେ ବି ନା, ଯାଇକରି କେନ୍ ଅନଜାନ ଲୋକର୍ ସାଙ୍ଗେ ନାଇଁ ଶୁଇ ଦିଏ। ନାଟ୍ୟବଂଶୀ ପ୍ରଡକ୍ସନ ୟୁଟ୍ୟୁବ ଚ୍ୟାନେଲ ଆପଣମାନକୁ ଫେର୍ ଗୁଟେ ଭିଡିଓ ନେଇକରି ଆଇଛେ, ଗୁଟେ ଦମଦାର ଭିଡିଓ, କଣ୍ଟ୍ରୋଭର୍ସି ଉପରେ ଭିଡିଓ। ଦୀପାଞ୍ଜଳି ଦାସକେ ନେଇକରି ଆପଣମାନେ କହୁଥିଲେ ଭିଡିଓ ଆର୍ ନାଇଁ ବନଉନ୍, ଖାଲି ଦୀପାଞ୍ଜଳି ଦାସକେ ନେଇକରି ଆପଣମାନେ ଖାଲି ଭିଡିଓ ଆପଣ ଖାଲି ବନଉଛୁ, ତୁଇ ବୋଲେ ଆର୍ କିଛି ଭିଡିଓ ନାଇଁ ପାବାର୍ କେ, କିଛି ଥିମ୍ ନାଇଁ ପାବାର୍ କେ? ଥିମ୍ ପାଉଛେ, ହେଲେ କଣ୍ଟ୍ରୋଭର୍ସି ଉପରେ ଭିଡିଓ ବନାବାର ଏତ୍କି ମୁଇଁ ଜରୁରତ ହେ। ଏନ୍ ମାନେ ଭୁଲ କାମକୁ ଯେନ୍ ଭୁଲ ମେସେଜ ଦେଇଛନ୍ ସମାଜକେ, ସେମାନଙ୍କୁ ପର୍ଦାଫାଶ କରବା ମୋର ତାନେ କାମ ହେ, ମୋର ଇ ଚ୍ୟାନେଲ ଥିନ୍ ଦେବାର ମୋର କାମ ହେ। ଆସୁନ୍, ଆମେ ଆଜ୍ ଫେର୍ ଗୁଟେ ଦମଦାର ଭିଡିଓ ନେଇକରି ଦୀପାଞ୍ଜଳି ଦାସକେ ନେଇକରି ଫେର୍ ଦେଖମା। ଷ୍ଟାର୍ଟ। ଜୁହାର, ମୁଇଁ ଭରତ ଧରୁଆ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ଥିନ୍। ଦୀପାଞ୍ଜଳି ଦାସକେ ନେଇକରି ଇ ମେହେଜି, ଇ ଟୁକେଲ ବଲମା, ମେହେଜି ନେ ସେ ଟୁକେଲ ବଲମା କି ଦୀପାଞ୍ଜଳି ଦାସକେ ନେଇକରି ଇ ମେହେଜିଟେ କାଣା କହୁଛେ, ଶୁନୁନ୍। ଦୀପାଞ୍ଜଳି ଦାସକେ ନେଇକରି ଗୁଟେ ଟପିକ ଆନି ପଲେଇଛେଁ। ଏବେ ମୋର୍ ଉପରକେ ପଲେଇଛେ। ଦୀପାଞ୍ଜଳି ଦାସକେ ସପୋର୍ଟ କରୁଛେ ଇ ମେହେଜିଟା। ନିଜେ ନିଜର ଚ୍ୟାନେଲରେ ଭିଡିଓ ଅପଲୋଡ କରୁଛେ ଆରୁ ସପୋର୍ଟିଂ କରୁଛେ। କହୁଛେ ଦୀପାଞ୍ଜଳି ଦାସକେ ୟୁଟ୍ୟୁବର ମାନେ ଇଲଜାମ ଲଗାବାଟା ଭୁଲ ହେ। ସେ ଗଲତ କରିଛେ କହିକିନା ତାର ମୁଡ ଉପରେ ଯାହା ପାରି ତାହା ଇଲଜାମ ଲଗେଇଦେମା କେଁ? ହୟ ହୋ, ଦୀପାଞ୍ଜଳି ଦାସକେ ଆମେ ଇଲଜାମ ନାଇଁ ଲଗେଇ, ତାର ଭୁଲ କଥା ଆମେ ଭିଡିଓ ସିନା ଆମେ କହୁଛୁଁ। ମୁଇଁ ଯେନ୍ ଭିଡିଓ ବନେଇଦେଲି ତ ମୋର୍ ଉପରେ ଏତେ ଇଲଜାମ ଲଗେଇଦେଲେ ଦର୍ଶକ। ସେ ଫେର୍ କାଣା କହୁଛେ, ଆସୁନ୍ ଶୁନମା। ଯେହେତୁ ସେ ଗୁଟେ ପାଲା ଗାୟିକା ଥିଲେ, ତାକର ଫୋନ ତ ଆସବା ଏକା। ଦୀପାଞ୍ଜଳି ଦାସ ପାଲା ନାଚୁଥିଲେ ବୋଲଛି। ଆରେ ତ ଦୀପାଞ୍ଜଳି ଦାସ ପାଲା ନି ନାଚୁଥେ, ସେ କୀର୍ତ୍ତନ ନାଚୁଥିଲା। ତମେ ନି ଜାନିକରି ଭିଡିଓ ବନଉଛ କାହେଲେ ଜି? ଦୀପାଞ୍ଜଳି ଦାସ ପିଲାମାନଙ୍କର ସାଙ୍ଗେ ଶୁଇଥିଲା, ବହୁତ ବହୁତ ପିଲାମାନଙ୍କର ସାଙ୍ଗେ ଶୁଇଥିଲା ବୋଲି ତାର ସ୍ୱାମୀ କହୁଛନ୍ ବୋଲଛି। ଫେର୍ ଶୁନୁନ୍ ସେ ଭିଡିଓ। ବହୁତ ଜଣଙ୍କର ସାଙ୍ଗେ ଶୁଇଥିଲା, ମତଲବ ଗିନତି ନି ନା, ନା? ଆରେ ବାବା, ଦୀପାଞ୍ଜଳି ଦାସ ପିଲାମାନଙ୍କ ସାଙ୍ଗେ ଶୁଇଥିଲା କି ନି ଶୁଇଥିଲା, ସବ୍ ଜାନିଛନ୍। ଯଦି ନି ଶୁଇଥିଲା, ରାତିର୍ 2 ବଜେ ନୁ ସେ ପଲାଲା କେନ୍ତା ଗୁଟେ ପିଲା ସାଙ୍ଗେ? ଯଦି ହେନ୍ତା କରୁଥିଲେ ବେଲେ କୋର୍ଟର ସହାୟତା ନେଇଥିତେ, ଡାଇଭୋର୍ସ କରିଦେଇଥିତେ କି। ଦୀପାଞ୍ଜଳି ଦାସ ନିର୍ଦ୍ଦୋଷ ନେଇସି। ଆଉ ତମେ ଖାଲି ବୋଲଛ ଦୀପାଞ୍ଜଳି ଦାସ ଠିକ୍ କରିଛେ କି ଭୁଲ କରିଛେ, ସେ ତାର୍ ହଜବେଣ୍ଡକେ କୋର୍ଟକେ ଯାଇକରି ତାକେ ଡିଭୋର୍ସ ଦେଇଥିତେ, ତାକେ କେସ୍ କରିଥିତେ, ତାରପରେ ଦୀପାଞ୍ଜଳି ଦାସକେ ଛାଡ଼ି ଦେଇଥିତେ। ଯେନ୍ ପିଲା ସାଙ୍ଗେ ପଲେଇଛନ୍, ସେଟା ସବ୍ ଜାନିଛନ୍, ସବ୍ ଦର୍ଶକ ଜାନିଛନ୍, ସବ୍ ତାନେ କୀର୍ତ୍ତନ ପ୍ରେମୀ ଜାନିଛନ୍।